ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଜ୍ ଆମେ ଯାଉଛୁଁ ସମ୍ବଲପୁର ସମଲେଇ ମନ୍ଦିର୍ ଯାଉଛୁଁ। ଆମର୍ ଫ୍ୟାମିଲି ସାଙ୍ଗେ ଯାଉଛେଁ। ଦେଖ। ଫାଇନାଲି ସମଲେଇ ମନ୍ଦିର୍ ପହଞ୍ଚି ଗନୁ। ଦେଖ, ସମଲେଇ ମନ୍ଦିର୍ ଦେଖଉଛେଁ ତମକୁ। ମେନ୍ ଗେଟ୍ ଏଇଟା ଦେଖ। କିଏ କିଏ ଆଇଛ ଯେ କମେଣ୍ଟ କରବ, ଜନାବ ହେ ମତେ। ଆରେ ମୁଇଁ ଗେଟ୍ ଭିତରକେ ଯାଉଛେଁ ଆଦେ। ଭିତରକେ ଦେଖଉଛେଁ, ଚାଲ। ସିକ୍ୟୁରିଟି ମାନେ କେତେ ଅଛନ୍ ପୁରା କହନ। ଚ୍ୟାନେଲ୍‌କେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରି। ଇ ଗେଟ୍ ନେ ଢୁକବାର୍ ଲାଗି ମତେ ମନା କଲେ ବେଲେ 4 ନମ୍ବର ଗେଟ୍‌କେ ଯାଉଛେଁ, ଭିତରକେ ଢୁକି କରି ତମକୁ ଭିତର ଲୁକ୍‌ଟା ଦେଖାମି। ହେନେ ଖାଲି ଦର୍ଶନ କରି କରି ବାହାରୁଛନ୍, ଆଦେ ଇ ଗେଟ୍ ନେ ଏଣ୍ଟ୍ରି କରୁଛନ୍। ଆରେ ଯାଉଛେଁ ମୁଇଁ ଭିତରକେ, ଭିତର ଲୁକ୍‌ଟା ଦେଖାମି ତମକେ। କେନ୍ତା ଅଛି ଯେ କମେଣ୍ଟ କରି କରି ଜନାବ ମତେ। ଚାଲ ଏଛେନ୍ ଭିତର ଲୁକ୍‌ଟା ଦେଖାମି। ଦେଖ ଆଦେ ଭିତର ଲୁକ୍‌ଟା କେନ୍ତା ଲାଇଟ୍ ଫାଇଟ୍ ଲଗେଇଛନ୍, ପୁରା ମସ୍ତ ଦିଶୁଛେ। ଦେଖ ଭ୍ୟୁଜ୍‌ଟା କେନ୍ତା ଦିଶୁଛେ ଯେ। କିଏ କିଏ ଆଇଛ ଯେ ମତେ କମେଣ୍ଟ କରି କରି ଜନାବ। ଆଉ ମୋ ଚ୍ୟାନେଲ୍‌କେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବ ପ୍ଲିଜ୍। ଦେଖ ଆଦେ ସାହାଦେ ସମଲେଇ ମନ୍ଦିର୍ ଟିକେ ଟିକେ ଦିଶୁଛେ। ଦେଖ ଆଦେ କେତେ ସୁନ୍ଦର ଦିଶୁଛେ ଯେ ଭିତର ଲୁକ୍‌ଟା। ସେନୁ ଏଛେନ୍ ମନ୍ଦିର୍ ନିକେ ଯିବାର୍ ଲାଗି ରାସ୍ତାଟା ପାଏନି, ଥାର୍ ନି ପାଉଥିନି କେନ୍ତି ଅଛେ ରାସ୍ତାଟା। ଏଛେନ୍ ଯାଉଛେଁ ଚାଲି ଚାଲି। କେତେ ପୁରା ଭିଡ଼୍ ଭିଡ଼୍ ଅଛନ୍ ଆଉ ପୁରା ଯେତ୍କି ଏରିଆ ପୁରା ବନେଇ ଦେଇଛନ୍ ଯେ ପୁରା ପାଗଲ୍ ହେଇଯିବ। କିଏ ନୂଆ ଆସ୍ବା ବେଲେ ହଜିଯିବା ଇନେ। ଚାଲ, ମୁଇଁ ଦେଖଉଛେଁ ତମକୁ, ମନ୍ଦିର୍ ଯାଉଛେଁ। ସେ ସାଇଡ୍‌ରେ ଅଛେ ମନ୍ଦିର୍‌ଟା। ଦେଖ, ରାତି କେତେ ମସ୍ତ ଦିଶୁଥିବା ନା, ଲାଇଟ୍ ଜଲୁଥିଲେ। ରାତି ସିନ୍‌ରେ ଆସ୍ଲେ ମଜା ଲାଗିଯିବା। ଆଉ ଦେଖ, ଯାଉଛେଁ ଆଦେ। କେନ୍ତା ଲାଗୁଛେ ଯେ କମେଣ୍ଟ କରିକି ଜନାବ ମତେ ହେଁ। ଆଉ ମୁଇଁ ବି କେନ୍ତା ଦିଶୁଛେ ଯେ କମେଣ୍ଟ କରିକି ଜନାବ ପ୍ଲିଜ୍। ଆଉ ମୋ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବ ପ୍ଲିଜ୍। ଦେଖ, ଫାଇନାଲି ମନ୍ଦିର୍‌କେ ପହଞ୍ଚି ଗଲି। ବାହାର ଭ୍ୟୁଜ୍‌ଟା ଦେଖ। କେତେ ଭିଡ଼୍ ଅଛନ୍ ପୁରା। ଖରା ବି କେନ୍ତା ଦଉଛେ ତ ପୁରା ପାଗଲ୍ ହେଇଯାଉଛେ। ଦେଖ, ବାହାରଟା କେନ୍ତା ସୁନ୍ଦର ଦିଶୁଛେ, ବାହାର ଲୁକ୍‌ଟା। ମନ୍ଦିର୍, ଆମର୍ ମନ୍ଦିର୍ କେତେ ଭିଡ଼୍ ଅଛନ୍ ପୁରା, ଭିତରେ ବି କେତେ ଖୁବ୍ ଭିଡ଼୍ ଅଛନ୍। ଖରା ବି କେନ୍ତା ଦଉଛେ, ଚପଲ ବି ନି ପିନ୍ଧି ଗଲେ ପାଦ୍ ତ ପୁରା ତାତି ଯାଉଛେ। ଦେଖ ବାହାର ଲୁକ୍‌ଟା ଆଦେ। ତାର୍ ବାପା ଆଉ ମୁଇଁ ଯାଉଛୁଁ ଆଦେ। ଦେଖ। ଏଛେନ୍ ବାହାର ଲୁକ୍‌ଟା ଦେଖ କେନ୍ତା ଦିଶୁଛେ। କିଏ କିଏ ଆଇଛ କମେଣ୍ଟରେ ଜନାବ ମତେ ହେଁ। ଆରେ ତାର୍ ବାପା ଆଉଛନ୍। ଯାଉଛୁଁ ଆମେ ଆଦେ।